ଭାଇମାନେ, ଇ ଭିଡିଓ ତମକୁ ଭଲ୍ ଲାଗିଥିଲେ ଭିଡିଓକୁ ଲାଇକ୍ କର, ଚ୍ୟାନେଲକୁ ସବସ୍କ୍ରାଇବ୍ କର, ସାଙ୍ଗମାନଙ୍କର ପାଖେ ସେୟାର କର, କମେଣ୍ଟ ମିଶା କରିଦିଅ। ହାୟ ରେ, ଲୋକ୍ ଲୁକ୍ ଆସ୍ତେ ରହେଲେ ପଇସା ଠକି ଖାଇତି ବେ। ହାୟ। Oh, no, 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 no. Oh, no, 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 no. ଏ, ରା, ରା, ରା। ଏ, ତମକେ ନାଇଁ ଡରବା କି ନା? ମତେ ନାଇଁ ଦିଶଲା ନା ବାବୁ। ଏ ଦୁଇଟା କାଣା ଆର୍ ଭୁଁରା କି କେନ୍ତା? ଛି, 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 ଆଜି ମୋର୍ କିସ୍ମତ କା ଖରାପ ଅଛେ, ପଇସା ପୁଇସି ଠକବା ଲାଗି ବାହାର୍ ରେଲି, ଛି। ଯିବି ତାନେ ଜି। ଏ ଛେବା ନା ବାବୁ ମାନେ, ଇ ରାସ୍ତା କୋନ୍ ବାଟେ ଯାଇଛେ ନା? ମୁଇଁ ନାଇଁ ଜାନେ ନା, ମୁଇଁ କାଣାଟା ନା, ମୁଇଁ ନାଇଁ ଜାନେ। କାଇଟା? କାଇଟା? ଏରେ, ଇ ଦୁଇଟା କାଣା ଆର୍ ଭୁଁରାଟା ପର୍ ଲାଗଲା ମକେ। ଦୁଇ ଲୋକର୍ ଲଗେ ନାଇଁ ରେ ଯିବେ। ଫାର୍ଷ୍ଟ ତ କାଣା ଆର୍ ଭୁଁରା ମିଲା, ଇମାନେ ଚାକେ ଠକି ଦେବି। ହ୍ୟାଲୋ। ଏ ବାବୁ, ରା ନା, ମୋ ଚିହ୍ନୁଛି କେନ୍ତା ନା? ନାଇଁ ଚିହ୍ନବାର ନା। ମୁଇଁ ପୂଜାରୀଗୁଡ଼ା ଡନ୍। ତୁଇ ଏବେ 1000 ଟଙ୍କା ମକେ ଦେବୁ। तेरा बाप यहाँ छोड़कर गया था कि तेरी माँ? ତୋର ବୁଆ ମକେ ଦିରଲା। ବୁଆ ମକେ ଦିରଲା। ମୋର୍ ବୁଆ ତୋକେ ପଇସା ନାଇଁ ଦିରଲେ ମିଶା ତୁଇ ମକେ ପଇସା ଦେବୁ। ନାଇଁ ଦେଲେ କୁଟକୁଟା ତେ ମାରବି ଦେ। ନା ଭାଇ, ତୋକେ ପଇସା ଆନି ଦେବି ସିନା, ମକେ ନାଇଁ ମାର, ମୁଇଁ ଯାଇକରି ଆସବି। ଯା, ଯା। ଏଇ ବାଟା ରେ। ତୁଇ ମକେ ପଇସା ନାଇଁ ଆନିଦେଲେ କାଇଁ କରବି ମୁଇଁ? ଆନି ଦେବି ନା ଭାଇ, ବିଶ୍ୱାସ କର ନା ମକେ, ଆନି ଦେବି ନା। ହଁ, ଯା। ମାନେ ପଇସା ନାଇଁ ଆନି ଦେବେ, ମୁଇଁ ଘରେ ଚାଲିବେ। ଦେ ଅନ୍ଧାର କାଣା ମାନେ ଏଡ଼ିକି ଦେ, ମୁଇଁ ତାକେ ମତେ ଦେଖିଲି, ତାକର ଲାଗି ଆଜି ମୁଇଁ ମାଡ଼ ଖାଇଥିବେ। ନା, ନା, ତମର ଲାଗି ଆଜି ମୁଇଁ ମାଡ଼ ଖାଇଥିବେ। କାଏ ଲାଗି ମାଡ଼ ଖାଇଥିବେ ନା? ତମେ ତମକୁ ବାଟ ନାଇଁ ଦେଖାଇଲା, ମୁଇଁ ମାଡ଼ ଖାଇଥିବେ।